ହାଏ ଫ୍ରେଣ୍ଡ, ନମସ୍କାର, ଗୁଡ୍ ଇଭିନିଂ। ତ ଆଜି ହଉଛେ ଭାଇ ଜିଉଁତିଆ। ଭାଇ ଜିଉଁତିଆର ଫେର୍ ଗୁଟେ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଇଟା ହଉଛନ୍ ମୋର୍ ମିସେସ୍, ସେ ବି ଭାଇ ଜିଉଁତିଆ କରୁଛନ୍। ଆର୍ କେନ୍ତା କରି ଆମର୍ ଗାଁରେ ଭାଇ ଜିଉଁତିଆ ହେସି, ସେଟା ମୁଇଁ ଆପଣମାନଙ୍କର୍ ନେ ସେୟାର କରମି। ଭିଡିଓକେ ଦେଖୁଥାଉନ୍, ଆର୍ ଦେଖୁଥିଲେ ଜାନିପାରବେ ସବୁ କିଛି କଥା, କେନ୍ତା କରି କରସନ୍ ଯେ। ଆରୁ ଇହାଦେ ମୁଇଁ କେନ୍ତା କରି ସେ ଜାଗ ସବୁ କେନ୍ତା କରି କାଣା କରିକିରି ନଉଛନ୍ ଯେ ସେଟା ଦେଖାମି। ଭାଇ ଜିନ୍ତା କରୁଛନ୍ ତ ମନ୍ ଗଦଗଦ ହେଇଯାଉଛେ, ପୁରା ଉସତ୍, ଉଟା ବି ଉସତ୍ ରହେବାର୍ ପଡୁଛେ, ଆର୍ କେନ୍ତା କରବ? ନାଇଁ ହେଲେ ଭାଇର୍ ଲାଗି ଯେହେତୁ ଜିନ୍ତା କରାହଉଛେ, ତାର୍ ପୂଜା ହେବା, ସେନ କେନ୍ତା କରି ପୂଜା ହେବା ଦେଖବେ। ଏ ବେଟା, ଏ ବେଟା, ହାଏ କରିଦେ, ହାଏ କରିଦେ। ହଁ, ଇଟା ସେ ଖେଲୁଛେ ଆମର୍ ରେଶମା, ସିଆଡ଼େ କାଁକଡ଼ା ମାନକେ ଘିଚା ଘୁଚି କରୁଛେ। ତୁଇ କରିଛୁ ବେଟା ଭାଇ ଜିଇଁତିଆ? କେନ୍ତା? ତୁଇ ନି କରୁ କେଁ? ହେଁ? କରବୁ? ହଁ, ହଁ। ମହାପୁରୁ? ମହାପୁରୁକେ କରସନ୍ କେଁ? ହେନ୍ତା କେଁ? ଓହୋ। ମୁଇଁ ନି ଜାନଥେଇ ବେଟା ମହାପୁରୁକେ କରସନ୍ ବୋଲି। ଚାଲ ମାନେ ବାହାର ଯିମା। ମୁଇଁ ବି ଯିମି ଭାଏଲ୍ ଯେ, ଏ ବେଟା। ମୁଇଁ ନି ଯାଏନ। ହଁ, ଚାଲ ବାହାର। ହଁ, ଇଟା ଯାଉଛନ୍ ନ ପୂଜା କରି। ଇଟା ମୋର୍ ମା ଧରି ଲାଗିଛେ। ଆମେ ଯାଉଛୁଁ ଇଟା ମ୍ୟାଡ଼ାମ୍‌ର ମା ଘର୍ ଗାଁକେ, ମୁଣ୍ଡଦୁର, ତାକର୍ ଭାଇକେ ଜିନ୍ତା ପିନ୍ଧାବେ। ତ ଆମେ ଇଟା ଭାଗେ ଦୂର୍ ପଲେଇ ଆସ୍ଲୁନ, ଇନୁ ଆରୁ 2 କିଲୋମିଟର୍ ଅଛେ ମୁଣ୍ଡଦୁରକେ। ଆରୁ ଆମର୍ ଗାଁରୁ ମୁଣ୍ଡଦୁରକେ ରହୁଛେ 8-9 କିଲୋମିଟର୍ ରହେସି। ତ ଇଟା ଆମେ ଭାଗେ ଦୂର୍ ପଲେଇ ଆସ୍ଲୁନ। ଆମର୍ ସାଙ୍ଗେ ଆମର୍ ଦୁଇଟା ଝି ରେଶମା ଆରୁ ଚୁନିରେଖା ବି ଯଉଛନ୍। ରେଶମା ଆଗାଡ଼େ ବସିଛେ। ବାଟେ ଇଟା ରେଶମା ଚପଲ୍ ପକେଇଦେଲା, ତାର୍ ମା ବେଟି ଯାଇଥିଲେ ଚପଲ୍। ତୁଇ ହେନ୍ତା କରବୁ ବେଟା, ଚପଲ୍‌କେ ପକେଇଦେବୁ। ଆମେ ଇଟା ପହଞ୍ଚି ଗନୁ ମୋର୍ ଶାଶ୍ ଶଶୁର୍ ଘର୍‌କେ, ମାନେ ମୋର୍ ମ୍ୟାଡ଼ାମ୍‌ର ମା ବାପା ଘର୍ ଇଟା। ଦେଖୁନ୍। ଆରୁ ଇ ଗାଁରେ ବି ଜିନ୍ତା ଜୁନ୍ତି ପିନ୍ଧେଇ ସାରଲା ପରେ ବିସର୍ଜନ୍ କରୁଛନ୍ ଟୁକେଲ୍ ମାନେ, ଆରୁ ସେଟା ଟିକେ ଦେଖିଦଉନ୍। ଆରେ ଲୁକି ଦେଲା ଯେ ରେ। ର, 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 ର। ଏ। ହେଟା କେନ୍ ଗୋଳା ଗୁଟେ? ବେଲା ନି ଦିଶବାର୍ ଯେ ତୁଇ। ହଁ, ହେଲା। ଯଦି ଭିଡିଓ ଭଲ୍ ଲାଗ୍ବା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ, ତାର୍ ସାଙ୍ଗେ ସାଙ୍ଗେ ବେଲ୍ ଘଣ୍ଟିକେ ଦବେଇ ଦେବେ। ଆର୍ ଯେତେ ନୂଆ ନୂଆ ଭିଡିଓ ମାନେ ଅପଲୋଡ୍ ହେବା, ଆପଣମାନଙ୍କର୍ ନିକେ ସେଟା ପହଞ୍ଚି ପାରବା। ତ ଭିଡିଓକେ ଇନ ଏଣ୍ଡ କର୍ମା। ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର।